ଆଜ୍ଞା ଜୁହାର। ଆପଣମାନଙ୍କର ସାମ୍ନାକେ ଇଥର ଗୁଟେ ଅଲଗ୍ କବିତାଟେ ଆନୁଛେଁ। ମତେ ଡାକିଥିଲେ ବିଶ୍ୱଜିତ ବାବୁ ବାଙ୍ଗାଲୋରକେ। ବାଙ୍ଗାଲୋର ଯେନ୍ ଯାଇଥିଲି, ସେନ୍ ଅନୁଭୂତିଟା ଗୁଟେ କବିତା କରିନେଇଛେଁ, ସେଟା ଆପଣମାନଙ୍କର ସାମ୍ନାକେ ଆନୁଛେଁ। ବିଶ୍ୱଜିତ ବାବୁ ଡାକଲେ ମତେ, ଗଲି ବାଙ୍ଗାଲୋର ସିଟି। ବିଶ୍ୱଜିତ ବାବୁ ଡାକଲେ ମତେ, ଗଲି ବାଙ୍ଗାଲୋର ସିଟି। ଦେଖିନେଲି ସେନୁ ବିଲ୍ଡିଂ ମାନେ, ପୁତାର ମୁଡୁ ପାଗ ଯିବା ହିଟି, ମୁଡୁ ପାଗ ଯିବା ହିଟି। ବଢ଼ା ସୁନ୍ଦର ବ୍ୟବହାର ପାତି ଯେତ୍କି ଅଛନ୍ ପିଲା, ବଢ଼ା ସୁନ୍ଦର ବ୍ୟବହାର ପାତି ଯେତ୍କି ଅଛନ୍ ପିଲା, ଠୋଲ ହେଇଛନ୍ ପିନ୍ଧି କରି ପୁତାର ସମ୍ବଲପୁରୀ ଢିଲା, ସମ୍ବଲପୁରୀ ଢିଲା। ନାନୀ ବୁହେନ୍ ସଭେ ପିନ୍ଧିଥାନ୍ ସମ୍ବଲପୁରୀ ଶାଢ଼ୀ, ନାନୀ ବୁହେନ୍ ସଭେ ପିନ୍ଧିଥାନ୍ ସମ୍ବଲପୁରୀ ଶାଢ଼ୀ, ଭାଇମାନେ ସାଇଜ୍ କରିଥାନ୍ କଟିଂ କଟିଂ ଦାଢ଼ି, କଟିଂ କଟିଂ ଦାଢ଼ି। ଭାଷା ସଂସ୍କୃତି ବଞ୍ଚାବାର୍ ଲାଗି ମାନୁଛନ୍ ସବୁ ତିହାର୍। ଭାଷା ସଂସ୍କୃତି ବଞ୍ଚାବାର୍ ଲାଗି ମାନୁଛନ୍ ସବୁ ତିହାର୍। ଗୁଟେ ପରିବାର ହେଇ ଚଲୁଛନ୍, ପରିବାରର ନାଁ ଜୁହାର। ନୂଆଖାଇ ଆଉ ଫୁସ୍ପୁନିକେ ମାନୁଛନ୍ ଧୁମଧାମ। ନୂଆଖାଇ ଆଉ ଫୁସ୍ପୁନିକେ ଭାଇ ମାନୁଛନ୍ ଧୁମଧାମ। ସାରା ପରିବାର ଜୋଟ ହଉଛନ୍, ଛାଡ଼ି ଛୁଡ଼ା କରି କାମ, ଛାଡ଼ି ଛୁଡ଼ା କରି କାମ, ଛାଡ଼ି ଛୁଡ଼ା କରି କାମ। ପଶ୍ଚିମ ଓଡ଼ିଶାର ନାଚ୍ ଗୀତ୍କେ ସମ୍ମାନ ଦେଉଛନ୍ ଜହ, ଭୁଆସେନ୍ ସେନୁ କହୁଛନ୍ ଆମେ ସମ୍ବଲପୁରିଆ ବହ, ସମ୍ବଲପୁରିଆ ବହ। 4 ଫେବୃଆରୀ 2024, 4 ଫେବୃଆରୀ 2024, କଲେ ଫୁସ୍ପୁନି ଭେଟ୍, ଓଡ଼ଶା ମଡ଼ା ଚପ୍ ଚାଉଲ ବରା ପୁରେଇଥିଲା ଆମର୍ ପେଟ୍, ପୁରେଇଥିଲା ଆମର୍ ପେଟ୍। ସବୁ ଦେଖିକରି ଖୁସି ହେଇଗଲି, ମନ୍ ହେଇଗଲା ମୋର୍ ସାର୍ଥକ। ସବୁ ଦେଖିକରି ଖୁସି ହେଇଗଲି, ମୋର୍ ମନ୍ ହେଇଗଲା ସାର୍ଥକ। ନାଚ୍ ଗୀତ୍ ଥି ହଜି ଯାଇଥିଲେ ପୁତାର ଯେତେ ଆସିଥିଲେ ଦର୍ଶକ, ଯେତେ ଆସିଥିଲେ ଦର୍ଶକ। ବସ୍ଟାକେ ବୁଲାଲେ ଆମକୁ, ବସ୍ଟାକେ ବୁଲାଲେ ଆମକୁ ଯେତେ ଭଲ୍ ଭଲ୍ ଠାନ୍, କେନ୍ସି ଥି ଢିଲା ନୁହେଁ ସେ, ଯାହାର ଯେନ୍ଟା କାମ, ଯାହାର ଯେନ୍ଟା କାମ। ଗଲୁଁ ଭଲ୍, ଆଏଲୁଁ ଭଲ୍, ଆମେ ଗଲୁଁ ଭଲ୍, ଆଏଲୁଁ ଭଲ୍, ରହେଲୁଁ କେତନି ଥାବେ, ଯେତ୍କି ତାହାକୁ ସହରାଲେ ବି ନାଇଁ ସରେ ଇ ଜିଭେ, ନାଇଁ ସରେ ଇ ଜିଭେ, ନାଇଁ ସରେ ଇ ଜିଭେ। ମୋର୍ ଜୀବନ ଥି ଉଡ଼ାଜାହାଜ ବସଲି ମୁଇଁ ପହେଲା, ମୋର୍ ଜୀବନ ଥି ଉଡ଼ାଜାହାଜ ବସଲି ମୁଇଁ ପହେଲା, ଚାର୍ ଠାନେ ଦିହି ମୁଡ଼କେ ସବୁ ଚେକଅପ୍ ହେଲା। ବଡ଼ ବେଗ୍ ଛାଡ଼ି କରି ଧଏଲୁ ସୁରୁ ବେଗ୍, 8 ନମ୍ବର ଗେଟ୍ ଥିଲା, ପଲଟି ଗଲା ଏକ। ସମିଆ ଯେନ୍ତା ହେଇଗଲା କି ଖୁଲି ନେଲେ ଗେଟ୍, ସମିଆ ଯେନ୍ତା ହେଇଗଲା କି ଭାଇ ଖୁଲି ନେଲେ ଗେଟ୍। ପହେଲା ଉଡ଼ମି ଉଡ଼ାଜାହାଜ ଥି, ଡରେ ଫକ୍ ଫକ୍ କଲା ପେଟ୍, ଡରେ ଫକ୍ ଫକ୍ କଲା ପେଟ୍। ତରାପଟିଆ A11 ଥିଲା ମୋର୍ ସିଟ୍, ତରାପଟିଆର A11 ଥିଲା ମୋର୍ ସିଟ୍। ଶହ ଶହ ଲୋକ୍ ବସିନେଲୁ କି ମନ୍ ଲାଗିଗଲା ଫିଟ୍। ଧୀରେ ଧୀରେ କରି ଦୌଡ଼ି କରି ଉଠି ବସଲା ଯେନ୍ତା, ମାନଚିତ୍ରର ଗାର୍ ଭଲିଆ ପୁର୍ଥି ଦିଶଲା ହେନ୍ତା। ଆକାଶକେ ପୁରା ପୁହଞ୍ଚି କରି ଡୁଙ୍ଗି ନେଲି ତଲକେ, ଆକାଶକେ ପୁରା ପୁହଞ୍ଚି କରି ମୁଇଁ ଡୁଙ୍ଗି ନେଲି ତଲକେ, ରୁଆ ଢିଣା ଗଦା ହେଇଛେ ଦିଶଲା ମୋର୍ ଏଁଖକେ। ଉଡ଼ାଜାହାଜେ ଉଡ଼ି କରି ମତେ ଖୁସ୍ ଲାଗଲା ମନଟା, ଉଡ଼ାଜାହାଜେ ଉଡ଼ି କରି ଖୁସ୍ ଲାଗଲା ମନଟା। ବାଙ୍ଗାଲୋର ନୁ ଝାରସୁଗୁଡ଼ାକେ ଲାଗୁଛେ 1.5 ଘଣ୍ଟା। ଧନ୍ୟବାଦ ବିଶ୍ୱଜିତ ବାବୁ, ଧନ୍ୟବାଦ ଜୁହାର ପରିବାର। ଧନ୍ୟବାଦ ବିଶ୍ୱଜିତ ବାବୁ, ଧନ୍ୟବାଦ ଜୁହାର ପରିବାର। ସୁଯୋଗ ଦେଇ କରଲ ମୋର୍ କବି ଜୀବନ ସାକାର, କବି ଜୀବନ ସାକାର, କବି ଜୀବନ ସାକାର। ଧନ୍ୟବାଦ। ଦେବେନ୍ଦ୍ର ସାହୁ, ଗୁଲିଆଡି, ଭଟଲି, ବରଗଡ଼।